କଢ଼େଇ ଦେଖିକିରି ଜାନିପାରୁଥିବେ ଆଜି କାଏଁଥିର୍ ରେସିପି ମୁଇଁ ସେୟାର କରୁଛେଁ। ତ ଆଜି ହଉଛେ ମଟନ୍‌ର ରେସିପି। ତ ମଟନ୍‌ର ରେସିପି ଲାଗି ବୋଲିକିରି ମୁଇଁ ଆପଣଙ୍କୁ ଆଜି ପୁରାପୁରି ଦେଖାବି, କେନ୍ତିକିରି ମଟନ୍ ରାନ୍ଧବେ, କାଣା କରବେ, କାଣା କାଣା ଦେବେ, କାଣା କାଣା ନାଇଁ, ସବୁ ଜିନିଷ୍ ମୁଇଁ ଦେଖାବି। ମୋର୍ ଷ୍ଟାଇଲ୍‌ରେ ଗୁଟେ ନୂଆ ଡିଜାଇନ୍‌ରେ ମୁଇଁ ଆପଣଙ୍କୁ ଦେଖାବି। ଥରେ ରାନ୍ଧିକିରି ଏନ୍ତା ଦେଖିବେ, ସିଓର ଆପଣଙ୍କୁ ବହୁତ ହି ଟେଷ୍ଟ ଲାଗ୍‌ବା। ତ ଦେଖୁନ୍, ମୁଇଁ କେନ୍ତିକିରି ମଟନ୍‌ର ରେସିପିଟା କରୁଛେଁ, ଆପଣ ବି ଥରେ ପ୍ଲିଜ୍ ଘରେ ନିଶ୍ଚୟ ଟ୍ରାଏ କରୁନ୍। ଆଉ ଯଦି ଭଲ୍ ଲାଗଲା ହେଲେ ପ୍ଲିଜ୍ ଗୁଟେ ଲାଇକ୍, ଗୁଟେ କମେଣ୍ଟ ଆଉ ଭିଡ଼ିଓକେ ମୋର୍ ସେୟାର କରୁନ୍। ଆପଣମାନେ ଭିଡ଼ିଓ ଦେଖୁଛନ୍, ଲାଇକ୍ ନାଇଁ କରବାର୍, ସବସ୍କ୍ରାଇବ୍ ବି ନାଇଁ କରବାର୍, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍ ଆଉ ଗୁଟେ ଲାଇକ୍‌ଟେ ବି କରିଦଉନ୍ ଆଉ କମେଣ୍ଟରେ ବି ବତଉନ୍। ତ ଦେଖୁନ୍, ଇଟା ମଟନ୍ ମୋର୍ ରନ୍ଧା ଷ୍ଟାର୍ଟ ହେଇଗଲା। ସମସ୍ତଙ୍କୁ ମୋର୍ ନମସ୍କାର। ମୁଇଁ ନିୟତି ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ନିୟତିସ୍ କିଚେନ୍‌ରେ। ତ ଏଟା ମଟନ୍ ରାନ୍ଧବାର୍ ଲାଗି ବୋଲିକିରି ମୁଇଁ ମଟନ୍ ନେଇଯାଇଛେଁ। ମଟନ୍‌କେ ପୁରା ଭଲସେ ଧୁଇକିରି ଗୁଟେ ଜାଗାରେ ରଖିଦେଇଛେଁ। ମଟନ୍‌ରେ ମୁଇଁ ଦେଇ ଦଉଛେଁ ସବୁ ସାମାନ। କାଣା କାଣା ଦଉଛେଁ ଆପଣ ଦେଖୁନ୍। ପହିଲା ପିଆଜ କାଟି ଦେଇଛେଁ ଏଇଟା। ପିଆଜ ଟିକେ ବେଶୀ ଲାଗ୍‌ବା। ପିଆଜ କାଟିକିରି, ଟିକ୍ ଟିକ୍ କରି କାଟିକିରି ପହିଲା ପିଆଜକେ ସେଥି ଦେଇ ଦଉଛେଁ। ହଲ୍‌ଦି ଦେଇ ଦଉଛେଁ। ମୁଇଁ ଆକ୍ଚୁଆଲ୍ ପିଆଜ କାଟଲା ପରେ ଲୁନ୍‌ଟା ଦେଇଥିଲି, କିନ୍ତୁ ମୋର୍ କ୍ୟାମେରାଟା ଟିକେ ଅଫ୍ ହେଇଯାଇଥିଲା, ମୁଇଁ ଜାଣି ନାଇଁ ପାରିଥିଲି। ସେଥିର୍ଲାଗି ବୋଲିକିରି ଆପଣ ଲୁନ୍ ଦେବେ, ତାରପରେ ପିଆଜ ଦେବେ, ତାରପରେ ହଲ୍‌ଦି ଦେବେ, ତାରପରେ ଏଇଟା ରାଗ୍ ମିର୍ଚା ଦେଇଦେବେ। ତାରପରେ ମସଲା ମୁଇଁ ଏଇଟା ପିସେଇଥିଲି, ଲେସୁନ୍, ଅଦା ଆଉ ଡାଲଚିନି, ଇଲାଚି, ଲବଙ୍ଗ, ଗୋଟମରିଚି ସବୁ ଦେଇକିରି ମୁଇଁ ମସଲା ପିସେଇଥିଲି। ପିଆଜ ବହୁତ କମ୍ ଦେଇଥିଲି ଆଉ ଜିରା ଆଉ ଧନିଆ ଦେଇକିରି ମୁଇଁ ମସଲା ପିସେଇକିରି ରଖିଥିଲି। ପୁରା ଗୁଟେ ବାଉଲରେ, ପୁରା ଗିନାରେ ଗିନେ ରଖିଥିଲି। ତ ସେ ସବୁ ମସଲା ମୁଇଁ ଏଥିରେ ଦେଇଦେଲି। ସବୁ ଦେଇକିରି ଏଟାକେ ମିକ୍ସ କରିଦେବେ, ପୁରା ବଢ଼ିଆ ସେ ମିକ୍ସ କରବେ। ତାରପରେ ସୁରସୋ ତେଲ୍ ଦେଇଦେବେ, ପୁରା ସଫିସିଏଣ୍ଟ ଦେବେ, ହେନ୍ତା ନାଇଁ କି କମ୍ ଦେବେ। ଯେନ୍ତା ହେଲେ ବି ନନଭେଜ୍ ଆଇଟମ୍‌ରେ ଟିକେ ତେଲ୍ ବେଶୀ ଲାଗ୍‌ସି, ତ ସେ ହିସାବରେ ତେଲ୍ ଟିକେ ବେଶୀ ଦେବେ, 4-5 ଚାମଚ ଲେଖେ ସୁରସୋ ତେଲ୍ ଦେଇଦେବେ। ଆଉ ସବୁକେ ମିକ୍ସ କରିକିରି ରଖିଦେବେ। ଦେଖୁନ୍, ଏଟା ଗିନାରେ ମୋର୍ ଯାହା ମସଲା ଥିଲା, ମୁଇଁ ପୁଛିକିରି ସବୁ ଦେଇ ଦଉଛେଁ। ସବୁ ବଢ଼ିଆ ସେ ମିକ୍ସ କରିଦେବେ। ଏଟା ଗରମ ମସଲା ଦେଇଦେବେ। ଗରମ ମସଲା ଦେଇଦେବେ, ଗରମ ମସଲାକେ ବି ମିକ୍ସ କରିଦେବେ। ଗରମ ମସଲାକେ ବି ସବୁ ମିକ୍ସ କରିଦେବେ। ଆଉ ଦହି, ଘରେ ବସାଲା ଦହି ମୁଇଁ ଏଇଟା ଦେଇ ଦଉଛେଁ, 3 ଚାମଚ ଲେଖେ ଦହି ଦେଇଦେବେ। ଦହି ଦେଇକିରି ଏଟାକେ ମିଶେଇ ଦେବେ। ଆଉ କଞ୍ଚା ମିର୍ଚା କାଟିକିରି ପକେଇଦେବେ, ତିନିଟା ଲେଖେ କଞ୍ଚା ମିର୍ଚା କାଟିକିରି ପକେଇଦେବେ। ଏଟା ଢାପିକିରି ରଖିଦେଇଥିବେ। ଆପଣ ସେତ୍କି ଟାଇମ୍ ଭିତରେ ଆପଣଙ୍କର କଢ଼େଇ ଯେନ୍ କରବେ, ସେଟାକେ ରେଡ଼ି କରବେ। ଏଟା ଦେଖୁନ୍, ତେଲ୍ ଦେଇଦେଲି, ଚିନି ଟିକେ ଦେଇଦେଲି, ସୁରସୋ ତେଲ୍, ଜିରା, ତେଜପତର, ଗୋଟମରିଚି, ଲବଙ୍ଗ, ଇଲାଚି ଆଉ ଡାଲଚିନି ଚାର୍ ପାଞ୍ଚ ପିସ୍, ଇଲାଚି ବି ଚାର୍ ପାଞ୍ଚଟା, ଡାଲଚିନି ବି ଚାର୍ ପାଞ୍ଚ ପିସ୍, ଲବଙ୍ଗ ବି ଚାର୍ ପାଞ୍ଚ ପିସ୍, ଶୁଖା ମିର୍ଚା ଦେଇଦେବେ। ଆଉ ଏଟା ଜାୟତ୍ରୀ ଆଉ ଜାଇଫୁଲ୍, ଇଟା ଜାଇଫୁଲ୍ ଗୁଟେ ଆଉ ଜାୟତ୍ରୀ ଗୁଟେ ଆଏସି, ଯେନ୍ଟା କି ମସଲାରେ ଥିସି, ସେଟା ଦୁହିଟା ଗୁଟେ ଗୁଟେ ଦେଇଦେବେ। ଆଉ ପିଆଜ ଯେନ୍ କାଟିଥିବେ ରଖିଥିବେ, ଆଉ ଟିକେ ସେଥିରେ ପିଆଜ ଦେଇଦେବେ, ଦୁଇଟା ଲେଖେ ତାର୍ ମାନେ ପିଆଜ ଦେଇଦେବେ କାଟିକିରି। କାଟିକିରି ଭିତରେ ସେଥିରେ ପକେଇଦେବେ ଆଉ ସେଟାକେ ଭାଜବେ। ଭାଜି ହେଇଯିବା ଯେତେବେଲେ ଟିକେ, ସେଥିରେ ମଟନ୍କେ ଦେଇଦେବେ। ଯେନ୍ ମିକ୍ସ କରିକି ରଖିଥିବେ, ସେ ମଟନ୍କେ ସେଟାକେ ସେଥି ଦେଇଦେବେ। ଆପଣ ଯଦି ଲୁନ୍ ପୁରାପୁରି ସ୍ୱାଦ ଅନୁସାରେ ଲୁନ୍ ଦେଇ ଦେଇଛନ୍ ତ ଠିକ୍ ଅଛେ, ନହେଲେ ରାନ୍ଧଲା ବେଲେ ଫିର୍ ଆଉ ଟିକେ ଲୁନ୍ ଦେବେ। ଆଉ ପୁରା ବଢ଼ିଆ ସେ ମିକ୍ସ କରିଦେବେ ଆଉ ଢାପି ଦେବେ। ଦେଖୁନ୍, ଏଥିରେ ପାଣି ବାହାରି ବସଲାନ। ଦେଖୁନ୍, ଇଟା ପାଣି ବାହାରି ବସଲାନ, ପୁରା ପାଏନ୍ ବାହାରବା। ମଟନ୍ ରାନ୍ଧି ସାରବାର୍ ତକ୍ ପୁରା ବଢ଼ିଆ ସେ ସେଟାକେ କଷବେ। କଷବାରଟା ବିଲକୁଲ ବି କମି ନାଇଁ ରଖବେ। ମଝିରେ ମୁଇଁ ଇଟା ମିର୍ସିଙ୍ଗା ପତର୍ ଦେଇ ଦଉଛେଁ, ତାରପରେ ଫେର୍ କଷବେ। ପୁରା ପାଏନ୍ ମରବାର୍ ତକ୍ ମଟନ୍କେ କଷବେ। ପୁରା କଡ଼କଡ଼ିଆ ଭାଜି ହେବା, ସେତ୍କି ବେଲ୍ ତକ୍ ମଟନ୍କେ ପୁରା କଷୁଥିବେ, କଣ୍ଟିନ୍ୟୁଅସଲି ମଟନ୍କେ କଷି ଚାଲିଥିବେ। ଦେଖୁନ୍, ପୁରା କଷି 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 ମଟନ୍ ପୁରା ତାର୍ ମସଲା ପୁରା ଭାଜି ହେଲାନ, କଲର୍ କେନ୍ତା ଧୀରେ ଧୀରେ ଚେଞ୍ଜ ହଉଛେ। ଦେଖୁନ୍, ପୁରା ଭାଜି ହେଇଗଲାନ। ଦେଖୁନ୍, କଲର୍ ପୁରା କେନ୍ତା ଲାଲ୍ କଲର୍ ହେଇଗଲାନ। ତେଲ୍ ପୁରା ବାହାରି ଗଲାନ ସାଇଡ୍ ସାଇଡ୍ ଆଡ଼ୁ, ପୁରା ପାଏନ୍ ମରି ଯାଇଛେ। ପୁରା ବଢ଼ିଆ ସେ କଷିଦେବେ, ପୁରା ଭାଜି ହେବାର୍ ତକ୍ ଆପଣ ଏଟାକେ କରବେ। ଦେଖୁନ୍, ସମସ୍ତଙ୍କର ରାନ୍ଧବାର୍ ଷ୍ଟାଇଲ୍ ଅଲଗା ଅଲଗା ଥିସି, ସେହି ରନ୍ଧା ଥିସି, କିନ୍ତୁ ସମସ୍ତଙ୍କର ଷ୍ଟାଇଲ୍ ଅଲଗା ଅଲଗା ଥିସି। ତ ସବୁଟା ଥରେ ଥରେ ଟ୍ରାଏ କରି ଦେଖୁନ୍, ଆପଣଙ୍କୁ ନିଶ୍ଚୟ ଭଲ୍ ଲାଗ୍ବା। ମୋର୍ ଷ୍ଟାଇଲ୍ରେ ଥରେ ଟ୍ରାଏ କରି ଦେଖୁନ୍, ଭଲ୍ ଲାଗ୍ବା ହେଲେ ପ୍ଲିଜ୍ କହେବେ କେନ୍ତା ଲାଗଲା ଯେ। ଖାନାଟା ଗୁଟେ ଏନ୍ତା ଜିନିଷ୍ ଆଏ, ଯେନ୍ଟା କି ଯେତେ ଏକ୍ସପେରିମେଣ୍ଟ କରବେ, ସେତ୍କି ହିଁ ନୂଆ ନୂଆ ଟାଇପ୍ର ଟେଷ୍ଟ ଆସ୍ବା। ତ ଏଟା ମୋର୍ ପୁରାପୁରି ଭାଜି ହେଇଯାଇଥିଲା। ମୁଇଁ ପ୍ରେସର୍ ବସେଇ ଦେଇଛେଁ ଆଉ ପ୍ରେସର୍ରେ ପାଏନ୍ ଦେଇ ଦେଇଛେଁ। ଥଣ୍ଡା ପାଏନ୍ କେଭେ ବି ମଟନ୍ରେ ନାଇଁ ଦେବେ। ପହେଲା ପାଏନ୍କେ ଗରମ୍ କରିଦେବେ। ତ ମୁଇଁ ପାଏନ୍କେ ଗରମ୍ କରିଦେଇଛେଁ। ଗରମ୍ କରିକିରି ମୁଇଁ ବାହାର କରିଦେଇଛେଁ। ଦେଖୁନ୍, ଗ୍ୟାସ୍ ବାହାରୁଛେ। ତ ସେଥିରେ ଆପଣ ଯେନ୍ ମଟନ୍ ଭାଜିଛନ୍, ସେଟାକେ ପକେଇଦେବେ। ପୁରା ଦେଖୁନ୍, ମୁଇଁ ସବୁବେଲେ ଦେଖିପାରୁଥିବେ, ମୁଇଁ କଲର୍ ମିର୍ଚାର ୟୁଜ୍ ବିଲକୁଲ ବି ନାଇଁ କରେ। କଲର୍ ମିର୍ଚା ମୁଇଁ କେନ୍ସି ଆଇଟମ୍ରେ ବି ନାଇଁ ଦିଏଁ। ସବୁଥିରେ ମୁଇଁ ଖାଲି ରାଗ୍ ମିର୍ଚା ଦେସି, ଯେନ୍ଟାକି ଶୁଖା ମିର୍ଚା ଗୁଣ୍ଡ ହେଇକିରି ଥିସି, ସେ ରାଗ୍ ମିର୍ଚା ହିଁ ଦେସି, କଲର୍ ମିର୍ଚା କେଭେ ବି ନାଇଁ ଦିଏଁ। ଆଉ ବିନା କଲର୍ ମିର୍ଚା ଦେଇକିରି ହିଁ ମୋର୍ ସବୁ ତୁନ୍ର କଲର୍ ବି ଠିକ୍ ହିସାବରେ ଆଏସି। ମତେ କେଭେ ନାଇଁ ଲାଗେ ଯେ କଲର୍ ନାଇଁ ଆସ୍ଲା ଲେଖେ। ତ କଲର୍ ମିର୍ଚା ୟୁଜ୍ ଯଦି ନାଇଁ କରବେ, ସେଟା ବହୁତ ଭଲ୍ କଥା ଏ। ଦେଖୁନ୍, ମୁଇଁ ଦେଇ ଦେଇଛେଁ, ମୋର୍ ଯେତ୍କି ପାଏନ୍ ଦେବାର୍ କଥା ମୁଇଁ ସେତ୍କି ଦେଇ ଦେଇଛେଁ। ଆଉ ଟିକେ ପାଣି ଦେଇ ଦଉଛେଁ ସେଥିରେ। ଆପଣଙ୍କର ଝୋଲ୍ ଯେତ୍କି ଦରକାର, ସେତ୍କି ହିସାବରେ ଆପଣ ଏଇଟା କରବେ। ଇଟା ଦେଖୁନ୍, ଝୋଲ୍ଟା ବେଶୀ ବହଳିଆ କରବାର୍ ଲାଗି ବୋଲିକିରି ମୁଇଁ ନାଇଁ କରି, ଢାବା ଷ୍ଟାଇଲ୍ରେ ଇଟା ମୁଇଁ ଆଜି ମଟନ୍ର ରେସିପି ଆପଣଙ୍କୁ ଦେଖେଇଛେଁ। ଇଟା ମୋର୍ ମିଟ୍ ମସଲା ଏ। ମୁଇଁ ମୋର୍ ଡବାମାନଙ୍କୁ ଲେଖିକି ରଖିଛେଁ, ତ ସେଟା ଦେଖେଇ ଦଉଛେଁ। ମିଟ୍ ମସଲା ଏଥିରେ ଚାମଚେ ପକେଇଦେବେ। ଲାଷ୍ଟରେ ମିଟ୍ ମସଲା ପକେଇଦେବେ ଆଉ ଏଟାକେ ବନ୍ଦ କରିଦେବେ। ଫୁଲ୍ ଫ୍ଲେମ୍ରେ ଗୁଟେ ସିଟି ମରାବେ ଆଉ ପୁରା ସ୍ଲୋ ଫ୍ଲେମ୍ରେ 20 ମିନିଟ୍ ତକ୍ ପ୍ରେସର୍କେ ବସେଇଦେବେ। ଦେଖୁନ୍, ମୋର୍ ମଟନ୍ ରେଡ଼ି ହେଇଯାଇଛେ। 20 ମିନିଟ୍ ପରେ, ପୁରାପୁରି 20 ମିନିଟ୍ରେ ଆପଣ ଆରାମସେ ଆଖି ମୁଜା ବାହାର କରିଦେବେ। ଦେଖୁନ୍, ମୋର୍ ମଟନ୍ ରେଡ଼ି ହେଇଯାଇଛେ। ଏନ୍ତା ଥରେ କରିକିରି ଦେଖୁନ୍, କେନ୍ତା ଲାଗଲା ସିଓର ବତାବେ। ସେଟାକେ ଟିକେ ଜଷ୍ଟ ମୁଇଁ ଦେଶୀ ଷ୍ଟାଇଲ୍ରେ ଡେକୋରେଟ୍ କରିଦଉଛେଁ। ଆପଣ ଏନ୍ତା କରିକରି ସମସ୍ତେ ଖାଉନ୍ ଆଉ ପ୍ଲିଜ୍ ମତେ କହେବେ କେନ୍ତା ଲାଗଲା ଯେ। ତ ଦେଖୁନ୍, ଆଜି ଗୁଟେ ଫେର୍ ରେସିପି ଦେଇଛେଁ ମୁଇଁ, ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଇ ରେସିପିକେ ଘରେ ବନଉନ୍, ସମସ୍ତେ ଖାଉନ୍ ଆଉ ସମସ୍ତଙ୍କୁ କହୁନ୍ କେନ୍ତା ଲାଗଲା ଆଉ ରେସିପିକେ ସେୟାର ବି କରୁନ୍ ଆଉ ମତେ ସପୋର୍ଟ ବି କରୁନ୍। ତ ଆଜିର୍ ଲାଗି ବୋଲିକିରି ରହେଲି। ମଟନ୍ ଡେରେ ମଟନ୍ କରିକିରି ଖାଉନ୍। ନେକ୍ସଟ କାଲି ସଣ୍ଡେ ଆସୁଛେ, ସଣ୍ଡେରେ ମଟନ୍ ଏନ୍ତା ହିଁ କରିକିରି ଖାଉନ୍। ତ ସେତ୍କି ବେଲ୍ ତକ୍ ରହେଲି, ସମସ୍ତଙ୍କୁ ମୋର୍ ନମସ୍କାର।